ଫାର୍ଷ୍ଟ ନାଇଁ ସେ, ସେକେଣ୍ଡ ନାଇଁ ସେ, ଥାର୍ଡ। ମତଲବ କି ସେକେଣ୍ଡ ଓଡ଼ିଶା ଜାନିଥିବେ ସୁରତ, ତ ଥାର୍ଡ ଓଡ଼ିଶା ମୁଇଁ ନିଜେ କହୁଛେଁ। ଜୟ ମା ସମଲେଇ, ଜୟ ଜଗନ୍ନାଥ। ହାଏ ଫ୍ରେଣ୍ଡ, କେନ୍ତା ଅଛନ୍? ବହୁତ ଭଲ୍ ଥିବେ, ମୁଇଁ ବି ବହୁତ ଭଲ୍ ଅଛେଁ। Most welcome to my new video. ତ ଆଜି ଗୁଟେ ମୁଇଁ ଏନ୍ତା ଜାଗାକେ ଯାଉଛେଁ, ତ ଫାର୍ଷ୍ଟ ନାଇଁ ସେ, ସେକେଣ୍ଡ ନାଇଁ ସେ, ଥାର୍ଡ। ମତଲବ କି ସେକେଣ୍ଡ ଓଡ଼ିଶା ଜାନିଥିବେ ସୁରତ, ତ ଥାର୍ଡ ଓଡ଼ିଶା ମୁଇଁ ନିଜେ କହୁଛେଁ, ନିଜେ ମାନେ ବନେଇକରି କହୁଛେଁ, ଥାର୍ଡ ଓଡ଼ିଶା ରଥଯାତ୍ରା ଦେଖି ଯାଉଛେଁ। ତ ଲାଗି ରହୁନି ବ୍ଲଗ୍ରେ। ମୋର୍ ସାଙ୍ଗ ମନକେ ୱେଟ୍ କରିଛେଁ, ଆସୁଛନ୍ ପରେ କହୁଥିଲେ, ତ ନାଇଁ ଆସବାର୍ ତାଲା। ନାଇଁ ଆସଲେ କାଁ କର୍ମା, ଏକଲା ହିଁ ପଲାମା। ଟିକେ ଦୁରିଆ, 1 କିଲୋମିଟର ହେସି, ଚାଲି ଚାଲି ନାଇଁ ହେଲେ ବସ୍ରେ ବି ଯିମି ଆଉ। ତ ମୁଇଁ ଏକଲା ହିଁ ଯାଉଛେଁ। ମୋର୍ ସାଙ୍ଗମାନକେ କଲ୍ କଲି, କିଏ ବି କଲ୍ ରିସିଭ୍ ନାଇଁ କଲେ, ତ ଏକଲା ଯାଉ ଆଉ କାଁ କର୍ମା, ଯାତ୍ରାରେ ଦେଖା ହେମା। ପୁରା ଏକଲା ହିଁ ଯାଉଛେଁ ଭାଇ ମୁଇଁ, ମେନ୍ ରୋଡ଼ରେ ଦେଖି ପାରୁଥିବ। ତ ମୋର୍ ସାଙ୍ଗମାନେ କଲ୍ ରିସିଭ୍ ନାଇଁ କରବା, ଚଲବା, କିଛି କଥା ନାଇଁ, ଆଉ ଏକଲା ହିଁ ଯିମା ଆଉ ଚଲ। ତ ଭାଇ ଇନେ ଆକ୍ଚୁଆଲି କାଣା, ପୁରା ଟୋଟାଲ ଓଡ଼ିଆ, ମାନେ ଟୋଟାଲ ପୁରା ଓଡ଼ିଆ, ସବୁ ଓଡ଼ିଆ, ଓଡ଼ିଆ ସେଲୁନ୍, ଓଡ଼ିଆ ପାନ୍ ଦୁକାନ, ମାନେ ଟୋଟାଲ ଜିନିଷ୍ ପୁରା ଓଡ଼ିଆ, ସବୁ ଓଡ଼ିଆ। ତ ରଥଯାତ୍ରା କେନ୍ତା ହେବା ଭାବ। ତ ଚାଲ ଆଗକେ ଯିମା। ପୁରୀ। ପୁରୀ? ହଁ, ପୁରୀ ଜଗନ୍ନାଥ ଟେମ୍ପଲ। हाँ, हाँ, जगन्नाथ। अच्छा, वो आज ही प्रोग्राम है ना पुरी जगन्नाथ का? हाँ, आज ही है। उधर भी होता है। उधर वगैरह है। हाँ, हाँ। तो thank you so much. Okay भाई साहब, चलिए। क्या व्लॉग बना रहे हो क्या? हाँ भैया, ठीक है। यूट्यूब पे? हाँ, ठीक है, आप भी आ जाओगे, ठीक है? ठीक है। ତ ମତେ ରାଜସ୍ଥାନର ସାର୍ଟେ ଲିଫ୍ଟ ଦେଲେ, ବହୁତ ଭଲ ଲାଗଲା, ବହୁତ ପୁରା ମସ୍ତ କଥାବାର୍ତ୍ତା ହେଲୁ, ଇନଷ୍ଟା ଆଇଡି ବି ନେଲେ ଆଉ ବହୁତ ଭଲ ଲାଗଲା। ତ ମୁଇଁ ପହଞ୍ଚି ଯାଇଛେଁ ଜାଗାକେ। ତ ମୁଇଁ ଦର୍ଶନ କଲି ଆଉ ପଲେଇ ଆଇଛେଁ ଟିକେ ବାହାର ଆଡ଼େ, ଆଉ ମୋର୍ ସାଙ୍ଗମାନେ ଟିକେ କଲ୍ କରମି, ଭଲ୍ ଲାଗ୍ବା, ମଜା ଲାଗ୍ବା। ଜୟ ଜଗନ୍ନାଥ। ଭାଇ ଲୋକ୍, କେତେ ଲୋକ୍। ଭାଇ, ପୁରା ଓଡ଼ିଶା କିଛି ନାଇଁ ସେ, ପୁରା ବହୁତ ବହୁତ ଲୋକ ଦେଖିପାର, କେତେ ଲୋକ ଦେଖୁଛ ତ, ବହୁତ ମଜା ଲାଗୁଛେ ଆଉ। ଜୟ ଜଗନ୍ନାଥ। ଜୟ ଜଗନ୍ନାଥ। ତ ରଥଯାତ୍ରା ଦେଖିକରି ମୁଇଁ ପଲେଇ ଆସିଲି, ଏଇଟା ବସ୍ ଷ୍ଟପ୍‌ରେ ଅଛେ। ବସ୍ ଷ୍ଟପ୍‌ରୁ ଏଛେନ୍ ଡାଇରେକ୍ଟ ପଲାମି ରୁମ୍। ରୁମ୍ ଟିକେ ହେନ୍ତା ଅଛେ, 1 କିଲୋମିଟର ପଡ଼୍ସି, ପଲାମି। ଆଉ ଫଟୋ ଫଟୋ କାଣା ଗୋଟେ ଚାଲି ଚାଲି ବି ଯିମି ନାଇଁ ହେଲେ। ତ ବହୁତ ଭଲ, ଏକଲା ଯାଇଥିଲି, ବଟ୍ ଲେକିନ୍ କା ବହୁତ ସାରା ଫ୍ୟାନ୍ ମିଲଲେ ଆଉ ବହୁତ ଖୁସି ଲାଗଲା ବି, ଆଉ ବହୁତ ମଜା କଲି ଆଉ ଏନ୍ଜୟ ବି କଲି। ଆଉ କିଏ କିଏ କେନ୍ ଜାଗା ଦେଖିଥିଲେ, ମୁଇଁ ତ ଦେଖଲ କେନ୍ ବାହାରେ ଦେଖୁଛେଁ, ବହୁତ ଭଲ ଲାଗଲା ମତେ ବି। ତ ଯଦି ଭିଡ଼ିଓ ଭଲ ଲାଗଲା, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କର। ଆଉ ବହୁତ ଜଲ୍ଦି ନେକ୍ସଟ ଭିଡ଼ିଓରେ ଦେଖା ହେମା। ଆଉ ଯେନ୍‌ମାନେ ବି ଫେସବୁକ୍‌ରେ ଦେଖୁଛନ୍, ଫେସବୁକ୍‌ରେ ଯାଇକରି ଫଲୋ କର। ତ ଏତ୍କି ଥିଲା। Bye bye, love you all.